ଇ ଭିଡିଓଟା ଖାସ୍ କାଲି ବାବାର ଲାଗି ବନଉଛେଁ, ଯେନ୍ଟା କି ଏଛେନ୍ ବହୁତ ଟ୍ରେଣ୍ଡିଂରେ ଅଛନ୍ ଆମର ସମ୍ବଲପୁରୀ ବାବା ମାନଙ୍କର ଭିତରେ, ଯେ କି ବହୁତ ଚମତ୍କାର କାମ କରୁଛନ୍, ଲୋକର ଦୁଃଖ ଦର୍ଦ ଦୂର କରୁଛନ୍, ଲୋକଙ୍କର ସମସ୍ୟା ଦୂର କରୁଛନ୍ କାଲି ବାବା। ସେ ବାବାକେ ମୋର ବି ଗୋଟେ ସମସ୍ୟାଟେ କହୁଛେଁ ଆର୍ ଚ୍ୟାଲେଞ୍ଜ କରୁଛେଁ, ଅନଲାଇନ୍ ଚ୍ୟାଲେଞ୍ଜ କରୁଛେଁ ପୁରା ଭିଡିଓରେ କି ଇ ଭିଡିଓରେ ମତେ କମ୍ ସେ କମ୍ 1 ମିଲିୟନ ଭ୍ୟୁଜ୍ ଦରକାର ଆଉ 1 ଲାଖ ଲାଇକ୍ ଦରକାର। ଇ ଚ୍ୟାଲେଞ୍ଜ ଆଏ। ଇ ଚ୍ୟାଲେଞ୍ଜଟା ଯଦି କାଲି ବାବା କରିଦେଲେ ତାଙ୍କର ସାଧନା ବଲରେ, ତାଙ୍କର ପୂଜା ପାଠ ବଲରେ, ବଲେ ମୁଇଁ ଆସିକରି ଗୋଡ଼ ଧୋଇମି ଆର୍ ସେ ପାଏନ୍କେ ପିଇମି ମୁଇଁ। 1 ମିଲିୟନ ଭ୍ୟୁଜ୍ କରିଦଉ ଆର୍ 1 ଲାଖ ଲାଇକ୍ କରିଦଉ। ସେଟା ଫେର୍ ଚ୍ୟାଲେଞ୍ଜ ଆଏ, 3 ଦିନ ଭିତରେ ଜିନିଷଟା ହେବାର କଥା। ଆର୍ ଯଦି ନାଇଁ ହେଲା ବଲେ କାଁ କାଲି ବାବା ତମେ? ଆର୍ ଏତେ ଯଦି ଲୋକର ବେମାର ସେମାର ଦୂର କରୁଛ ବଏଲେ ହସ୍ପିଟାଲଟେ ଖୋଲୁନ ଯେ ଲୋକର ମାହାଲିଆ ଟ୍ରିଟମେଣ୍ଟ କର। ଆସିକରି ଖାଲି ତମର ଯାହା କଷ୍ଟ ସେଟା କର, ଲୋକର ବେମାର ସେମାର ଠିକ୍ ହେଇଯିବା। ବଡ଼ ବଡ଼ ହସ୍ପିଟାଲ ବୁଡ଼ି ଯିବା ମା, ଯେନ୍ ପ୍ରକାର ତମେ ଲୋକର ବେମାର ସେମାର ଠିକ୍ କରୁଛ ଯେ। ତ ସେ ସବୁ ଛାଡ଼, ମୋର୍ ଇ ଚ୍ୟାଲେଞ୍ଜଟେ ପୁରା କର, 1 ମିଲିୟନ ଭ୍ୟୁଜ୍ ଆର୍ 1 ଲାଖ ଲାଇକ୍ ଦରକାର ମତେ। ତମେ ତ ଅଢୁଆ ଲୋକଙ୍କର ଚ୍ୟାଲେଞ୍ଜ ଆକ୍ସେପ୍ଟ କରସ, ଇଟା ଚ୍ୟାଲେଞ୍ଜ କରିଥିଲା ମୁଇଁ କରିଦେନି, ଏଟା ଚ୍ୟାଲେଞ୍ଜ କରିଥିଲା ମୁଇଁ କରିଦେନି, ଇ ଚ୍ୟାଲେଞ୍ଜ କରି କରି ଦେଖ, ଆଉ ଚ୍ୟାଲେଞ୍ଜ, ଏଇ ଭିଡିଓକେ ସେୟାର କର, କାଲି ବାବା ନିକେ ପହଞ୍ଚୁ ଆର୍ ମତେ ରିପ୍ଲାଏ ଦଉ କାଲି ବାବା। ଏଇ ଭିଡିଓରେ ମତେ ରିପ୍ଲାଏ ଦରକାର। କାଲି ବାବା, ଏଟା ଚ୍ୟାଲେଞ୍ଜ ରହେଲା ତୋର୍ ଠାନେ।